ଯଦି ଯିମି ବେଲେ, ହଁ। ଆହୁରି ଗୋଟିଏ କଥା ମୋର୍ ମନେ ପଡ଼ିଲା। ନାଇଁ ପକା, ଚାପିକି। ଆଗୋ ବୁଝାଇ କହିବ କାହ୍ନୁ, ମତେ ସନ୍ଦେହ ଲାଗିଲା। ଛାଡ଼େ। ଖୋଚ, ଖୋଚ। ଆଗୋ କୁମ୍ଭକର୍ଣ୍ଣର ଶରୀରେ ଗୋ ଯେଉଁ ନିଦ୍ରାବତୀ ଥିଲା। ପ୍ରାଣ ଛାଡ଼ିବାରୁ ନିଦ୍ରା ଗୋ କେଉଁଠି ରହିଲା? ଯେ ବାବୁ ଗୋ, ହଁ। ଯେତେବେଲେ କୁମ୍ଭକର୍ଣ୍ଣ ତାର ମାରିଦେଲ, ସେ କୁମ୍ଭକର୍ଣ୍ଣ ଶରୀରରେ ତାର ନିଦ୍ରାବତୀ ବାସ କରି ରହିଥିଲା। ହଏ, ହଏ। ଯେତେବେଲେ ସେ କୁମ୍ଭକର୍ଣ୍ଣକେ ମାରିଦେଲ, ତାହେଲେ ସେ ନିଦ୍ରାବତୀ କେନ୍ ଜାଗାରେ ରହେଲା? ଇଟା ଯଦି କହିଦେବ ବେଲେ ମୁଇଁ ସିଓର ଜିତିକିରି ଆନିଦେମି ଗୋ ବାବୁ। ଇଟା ଠେଲ୍ ନି ମାରେ ନ। ସଖା। ହଁ। ଦୂତୀର କଥାବାର୍ତ୍ତା ଶୁନ। ହେଥିର୍ ଲାଗି କାଁ ବୋଲସନ୍? ପର ଦୁଃଖ ଦେଖି କାନ୍ଦେ ପ୍ରାଣ, ମହତ ମନୁଷ୍ୟ ସେହି। ହଁ। ପର ହିତ ଲାଗି ଦିଏ ଯେ ଜୀବନ, ତାଠାରୁ କେ ବଡ଼ ନାହିଁ। ଦୂତୀ ଘରକେ ଆମର ଦୁଃଖର କଥା କହେମା ବୋଲିକି ଡାକିଥିଲା ସଖା। ଯେ ଦୁଃଖର କଥା କାଣା କେ କହେବୁ, ଦୁଃଖର ଉପରେ ଲଲତା ଭିଡ଼ା ଦେଖ ତ ଚଢ଼ି ଯାଉଛେ ମାହାଜି ଯେ। ହେଥିର୍ ଲାଗି ମାହାଜି ଯେ କାଁ ବୋଲସନ୍? ସ୍ତ୍ରୀକୁ ପିଟିବୁ, ତୀରକୁ ନ ଯିବୁ ପରତେ। ଆର ପିଟିବୁ ଛେରିବା ପର୍ଯ୍ୟନ୍ତ ବୋଲା। ଯଦି କରିବ କୁଇଁ କାଇଁ। ଆଦଡ଼ି ଦିଅ ସୁଖା ଭୁଇଁ। ଯଦି କରବା ଯଦି କରବେ ଉକୁର ବୁକୁର। ଏନ୍ତା ମାଇକିନିଆକେ ଲଗେଇ ଦିଅ, ଦଶରା ମାସର 10-15 ପଟ କୁକୁର ତାରା ଉଲି ଉଲା କରି ଥୋଇଦେବେ। ଲିହି ଲୁହା କରି ଗଦେଇ ଦେବେ। ଆଗୋ, ହଏ, ହଏ, ତୁମର ବୁଆ ତ ଖାବାର ପିବାର ଦଉଛେ ଯେ, ତୁମେ ମତେ ପିଲା କର। ଇଟା କହିଦେଲେ ଯିମି ବୋଲ, ସେ ସେତି କାங்கଣା କୁକୁଡ଼ି ଆମକୁ ପଚରଉଛେ। ହେଁ? ସୁରେ ନାଇଁ ନ ରେ ବୁଆ ଦୁତିଆ। ବେବଲେ ଛୋଟକା କରି ଜାନିଛୁ ବାବୁରେ। ୟୁଟ୍ୟୁବ ଲାଗିଛେ। ଦୂତୀ ଯେତେବେଲେ ଇଆଡ଼କେ ଦେଖିବି, ଦୂତୀର ସର୍ବନାଶ ଶୁଖଲା। ନାଇଁ, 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 ନାଇଁ। ଆଗ ଦିଲଦାର ଫ୍ରିରେ କହେବ, ଯାହା କହେବ। ମାମୁଁ ଗୋ। ନି ଲଟକିବାର କଥା। ଆଜି ମଲା, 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 ମଲା। ଦୂତୀ ଏ ଆଜି କହେବ ପର୍ଛା ଗୁଲା ଗୁଲା। ଏ ଆଜି ମଲା, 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 ମଲା। ହଁ, ହଁ। ଏ କେ ଆନି ଚନ୍ଦନ ଭଟ୍ଟାକେ ମୋ ଠାନେ ଖଞ୍ଜି ଦେଲା? ମୁଇଁ ଆନିଛେଁ। ତୁମେ? ହଏ। ମା ଗୋ, ତୁମେ ଆନିଛ? ହଏ ଗୋ। ଦେଖମା ତ କେନ୍ତା ଆନିଛ ଯେ। ଛା କାଦ ହେଇଯିବ। ଏ ଆଜି ମଲା, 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 ମଲା। ଏ କେ ଆନି ଚନ୍ଦନ ଭଟ୍ଟାକେ ମୋ ଠାନେ ଖଞ୍ଜି ଦେଲା? ଏ କେ ଆନି ରାଜୁ କୁଷ୍ଠକେ ମୋ ଠାନେ ଖଞ୍ଜି ଦେଲା? ଏ ଆଜି ମଲା, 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 ମଲା। ଏ ପିଲା, ହଁ, ହଁ। ଆଗୋ କେତେ ଦିନୁ ଭାବିଥିଲି, ଇ ଗୋପୁରିଆ କୁଷ୍ଠକେ ଭେଟମି ବୋଲି, ଇ ଚନ୍ଦନ ଭଟିଆକେ ଭେଟମି ବୋଲି। ଆଜ୍ଞା, ଚନ୍ଦନ ମୁଖେ କରି ବଟା ମୁନାବୁ। ଚନ୍ଦନ ମୁଖେ କରି ବଟାବ ତ? ତତେ, ତତେ। ଆରେ କେତେ ଦିନୁ ଭାବିଥିଲି, ହଁ। ଇ ଗୋପୁରିଆ କୁଷ୍ଠକେ ଭେଟମି ବୋଲି, ଇ ରାଜୁ କୁଷ୍ଠକେ ଭେଟମି ବୋଲି, ଇ ଚନ୍ଦନ ଭଟିଆକେ ଭେଟମି ବୋଲି। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚେଲା। ଜୁହାର ମାଝି ଗୁରୁ। ଭଲେ ତା ଗୁଟେ ପୁତ୍ରବତୀଟେ ହ। କାହାକେ? ତୁମେ। ମତେ ଆର୍ ହେବା କେ, ତତେ ହେବା। ହଏ, ତତେ। ଆଜି ଜଣାଯିବ ଦେଖ କିଏ ଗୁରୁ କିଏ ଚେଲା। ହେ ଆଜି ମଲା, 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 ମଲା। ହେ ଆଜି ମଲା, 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 ମଲା। ଇ ଗାର୍ ତ ଆଇନ୍ ଚାର୍ ଫାନ୍ ତାକେ ମନକେ। ବୁଢ଼ାକେ ଇଆଡୁ ସିଆଡୁ ନାଇଁ କର। ଇ ବୁଢ଼ାକେ କେଁ? ଦେଖ, ଦେଖ। ଏଟାକେ ପାଇକରି ନେଇ ଯିମି। ହଁ। କେନ୍ତା କରି ହେ ପୁଲିସ ନେ କେନ୍ତା କରି ରଖମି ବୋଇଲେ ଫେର୍ ଆନଲୁ ଯେ। ନାହେଲେ ବାନ୍ଧିକି ଦରକାର ସହ ଜାନିଥି ତୁନ। ବାବୁରେ, ତାହେଲେ ଦୂତୀ ଘରେ କାଁ ବୋଇଲେ, ଯେତେବେଳେ ତୁମେ କୁମ୍ଭକର୍ଣ୍ଣକେ ବଧ କରିଦେଲ, କୁମ୍ଭକର୍ଣ୍ଣର ଶରୀର ମଧ୍ୟରେ ନିଦ୍ରାବତୀ ତାମାନେ ବାସ କରିକିରି ଥିଲା, ତ ସେ ନିଦ୍ରାବତୀ କାହିଁ ଗଲା ବୋଲଛନ୍ ସଖା। ହଁ, ହଁ। ଯେଟା କହିଦେଲେ ସତେ ଯିବ? ହଁ, ସତେ ଯିମି। ଦେଖ ଏକା। ହଁ, ତୁମର ଆଖି ପୁଡ଼ି ଯିମି। ହଁ, ବାବୁରେ, ହେ ଡେଙ୍ଗ ଡାହାଲି ଧାଜଗୁରିଟା। ହେଁ? ହେ ଡେଙ୍ଗ ଡାହାଲି ଧାଜଗୁରିଟା, ଯାଇଥିଲ ଓ କାହିଁ ଗୋ ଦୁତିକା, ଦୁତିକା, ମୋର ଦୁତିକା। ହଏ, ହଏ। ଘବରଚାଙ୍ଗ। ଯେ କାଁ କରବା, ଆମର ଦି ମାଘି ବି ଅଛନ୍ ଯେ ଶୁଇ ପଡଲିଛନ୍ କାହାଲେ। ଘବଚାଙ୍ଗ ବାଲା ବି ନାହାରେ ଅଛନ୍। ଘବଚାଙ୍ଗ। ବାବୁରେ, ଥିଲେ କାଁ କରବ, ସେ ଆଇନଥିଲେ ତ। ଡେଙ୍ଗ ଡାହାଲି ଧାଜଗୁରିଟା। କହ ବେ। ଡେଙ୍ଗ ଡାହାଲି ଧାଜଗୁରିଟା, ଯାଇଥିଲ ଓ କାହିଁ ଗୋ ଦୁତିକା, ଦୁତିକା, ମୋର ଦୁତିକା। ହଁ। ହେ ଦୁତି ଗୋ, ଦୁତି ଗୋ, ଦୁତି ଗୋ, ଅଲପ ଅଲପ ହସି ଦେଇ ଗୋ। ହେ ବିଲେଇ ମୋର ଅଲପ ଅଲପ ହସି ଦେଇ। ଏ ମା, ଗା ସୁଆର କରମ କରମ କରି ଆଉଛୁ କେଁ? ସଖା, ଆର୍ ତୁହି ଚାଲି ଗଲେ ଦୁତି ମାରୁଛେ କହର ଗୋ, ମାରୁଛେ କହର, ଦୁତି ମାରୁଛେ କହର। ହେ ତୁମର ଘୁଡ଼କାକେ ଡାକ। ହେ ତୁମର ମାଖିଲା ଅତର ଦୁତି ପନତ କାନି ଥି ଉଡ଼େ ଫର ଫର। ହଁ। ହେ ଡେଙ୍ଗ ଡାହାଲି କାଲି ବିଲେଇକେ ଠିକ ଯାଉଛେ ମାନି। ହେ ଡେଙ୍ଗ ଡାହାଲି। ଏନ୍ତା ବୋଲେ ବୋଲେ ପଲାମି। ତୁମର କଥା ମାନିକି ଯିମି ବୋଲୁଥିଲି। ତୁମେ ହେନ୍ତା ବେଲେ ପଲାମି, ମୋର ମୁନୁଷ ତ ଗାଧି ଗଲାନ, ମୁଇଁ ଗଲେ ଗାଧି ଯିମି। ବାବୁ। ବାବୁରେ। ଯିମା ଗାଧି। ଡାହାଲି କାଲି ବିଲେଇକେ ଠିକ ଯାଉଛେ ମାନି ଗୋ ଦୁତିକା, ଦୁତିକା, ମୋର ଦୁତିକା। ନାଇଁ। ଦୁତି, ଦୁତି, ଆଗ, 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 ଆସ। ନା, ମୋର ମୁନୁଷ ଗାଧି ଗଲାନ, ମୁଇଁ ବି ଗାଧି। ଆସ, ଆର୍ ନାଇଁ, ଆର୍ ନାଇଁ। କହ, କାଁ ହେଲା? ଥରେ କହିଦେଲୁ ମୁନୁଷ ପିଲା ଯେ। ହେଥିର୍ ଲାଗି। ଆର୍ ନି କହ ତ। ଆଗ ଦେଖ ସାକ୍ଷୀ ତ, ନି କହ ବୁଲଛ। ଆସ ଇଆଡ଼େ ଆସ। ହଁ, ଡେଙ୍ଗ ଡାହାଲି କାଲି ବିଲେଇକେ ଠିକ ଯାଉଛେ ମାନି ଗୋ ଦୁତିକା, ଦୁତିକା, ମୋର ଦୁତିକା। ହେ ଦୁତି ଗୋ, ଦୁତି ଗୋ, ଦୁତି ଗୋ, ଅଲପ ଅଲପ ହସି ଦେଇ ଗୋ। ଦୁତି ମୋର ଅଲପ ଅଲପ ହସି ଦେଇ। ସଖା ହୋ, ଆଗୋ ଯେତେବେଲେ ଲଙ୍କାରେ ଗୋ, ଆଗୋ ପ୍ରାଣ ଧନ। ହଁ, ହଁ। ଆର୍ କୁମ୍ଭକର୍ଣ୍ଣକୁ ବଧିଲି, ହେ ତୁମେ ଶୁଣ ଦେଇ ମନ। ସଖା ହୋ, ଆଗୋ ତା ଦେହରେ ହେ ନିଦ୍ରାବତୀ ରହିଥିଲା ଧନ। ହେ କୁମ୍ଭକର୍ଣ୍ଣ ରାକ୍ଷସକୁ ବଧିଲି ଧନ। ଏ ବାବୁରେ, ଯେତେବେଳେ ରାମଚନ୍ଦ୍ର ପ୍ରଭୁ କୁମ୍ଭକର୍ଣ୍ଣକେ ବଧ କରିଥିଲେ, ହଁ, ହଁ। ଏ ସମୟରେ କହିଥିଲା, ସେଇ କୁମ୍ଭକର୍ଣ୍ଣର ଦେହ ଶରୀର ମଧ୍ୟରେ ହଁ। ନିଦ୍ରାବତୀ ତାମାନେ ବାସସ୍ଥାନ କରି ବାବୁରେ ଘର ଘାଟ କରିକି ରହିଥିଲା। ହଁ। ଇ ସମୟରେ କାଁ ହେଲା ଜାନିଛ? କାଁ ହେଇଥିଲା ଗୋ ବାବୁ? ଆଗୋ ଯେତେବେଳେ କୁମ୍ଭକର୍ଣ୍ଣ ବଧ ହେଲା ଜାଣ ଗୋ, ବଧ ହେଲା ଜାଣ। ସେ ସମୟରେ ନିଦ୍ରାବତୀ କରିଲା ରୋଦନ ଯେ, ସେ ସମୟେ ନିଦ୍ରାବତୀ କରିଲା ରୋଦନ ଯେ, ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ହେ ଗୋଟି ଗୋଟି ଦେବୀ ବୁଝାଇଣ, ହେ ଗୋଟି ଗୋଟି ଦେବୀ ବୁଝାଇଣ ଯେ, ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ଆଗୋ ଦୂତୀ, ଆଗୋ ସେ ରୋଦନ ଶୁନିଥିଲେ ମୋର୍ ଭାଇ ଲକ୍ଷ୍ମଣ ଗୋ। ତୁମର ଭାଇ ଶୁନିଥିଲେ? ହଁ। ହଁ, ତାହେଲେ କେନ୍ତା ଆଗୋ ସେ ରୋଦନ ଶୁନିଥିଲେ ମୋର୍ ଭାଇ ଲକ୍ଷ୍ମଣ ଗୋ। ହଁ। ପ୍ରାଣ ଧନ ଗୋ ଦୂତୀ, ପ୍ରାଣ ଧନ। ସଖା, ଯେତେବେଳେ କୁମ୍ଭକର୍ଣ୍ଣକେ ରାମଚନ୍ଦ୍ର ବିନାଶ କରିଛନ୍, ଇ ସମୟରେ ଯେନ୍ ତାର୍ ଦେହ ମଧ୍ୟରେ ଯେନ୍ ନିଦ୍ରାବତୀ ଥିଲା, ହଁ। ସେ କେବଳ ରୋଦନ କରୁଥିଲା ବାବୁରେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଏଇ ସମୟରେ ଶୁନିଥିଲେ କିଏ? କିଏ ଶୁନିଥିଲେ? ମୋର ଭାଇ ଲକ୍ଷ୍ମଣ ଶୁନିଥିଲେ। ହଁ। ତ କିଏ କାନ୍ଦୁଛେ ବୋଲି ଦେଖି ଦେଇଛନ୍, ନିଦ୍ରାବତୀ କାନ୍ଦୁଛେ। ତୁମେ କାଏଁ ହେଲା ଯେ କାନ୍ଦୁଛ? ହଁ। ତ ଏଇ ସମୟରେ ବାବୁ, ନିଦ୍ରାବତୀ କହିଥିଲା, ହେ ବୀର ଲକ୍ଷ୍ମଣ, ତୁମେ ଯେତେବେଳେ କୁମ୍ଭକର୍ଣ୍ଣକେ ମାରିଦେଲ, ହଁ। ଭାବିନିଅ ମୋର୍ ଘର୍ ଧସକେଇ ଦେଲ, ମୋର୍ ଘର୍ ଭାଙ୍ଗିଦେଲ। ହଁ, ହଁ। ତ ମୁଇଁ କେନେ ରହେମି? ମତେ ଜାଗା କାଇଛେ ଦେଲ ବାବୁରେ? ତ ଏଇ ସମୟରେ ଲକ୍ଷ୍ମଣ ଆସି କହିଥିଲେ, ହେ ପ୍ରଭୁ ରାମଚନ୍ଦ୍ର, ଯେନ୍ କୁମ୍ଭକର୍ଣ୍ଣକେ ମାରିଦେଲ, ତାର୍ ଶରୀର ମଧ୍ୟରେ ଯେନ୍ ନିଦ୍ରାବତୀ ରହିଥିଲା, ସେହି କନ୍ୟା ବର୍ତ୍ତମାନ ରୋଦନ କରୁଛେ, ହଁ। ଆର୍ ତାହାକେ ଜାଗା କେନେ ଦେମା ପ୍ରଭୁ? ହଁ, ହଁ। ତ ଏଇ ସମୟରେ ରାମଚନ୍ଦ୍ର କେନ ଜାଗା ଦେଇଥିଲେ? କେନ ଜାଗା ଦେଇଥିଲେ? ଆଗୋ ଯେଉଁ ସ୍ଥାନେ ହେଉଥାଏ ଗୋ ସତସଙ୍ଗ ଜାଣ। ହଁ। ଆଗୋ ଆହୁରି ହେଉଥାଏ ହେ ଦେଖ ନାମ ସଂକୀର୍ତ୍ତନ୍ୟ। ହେ ଜୟ ରାମ, ଜୟ ରାମ, ହେ ରାଜୀବ ଲୋଚନ। ହେ, ହେ। ରାଜୀବ ଲୋଚନ ରାମ, ଦୁର୍ବାଦଳ ଶ୍ୟାମ। ବାବୁରେ, ତ ରାମଚନ୍ଦ୍ର କହିଥିଲେ, ଯେନ୍ ଜାଗାରେ ସତସଙ୍ଗ ହେଉଥିବା, ଯେନ୍ ଜାଗାରେ ମୋ ନାମ ସଂକୀର୍ତ୍ତନ୍ୟ ଚାଲିଥିବା, ହଁ। ତୁମେ ସେହି ଜାଗାରେ ଯାଇକରି ଉପସ୍ଥିତ ରହିବ। ବେଶ, ବେଶ। ବାବୁରେ, ଆଗୋ ପାପୀଙ୍କର ମସ୍ତକରେ ଗୋ ନିଦ୍ରା ଯେ ଘାରିବ। ଆଗୋ ସତସଙ୍ଗ କଥା ସେଉ ଦେଖ ଶୁଣି ନ ପାରିବ। ନିଦ୍ରାବତୀ, ଯେନ୍ ଜାଗାରେ ସତସଙ୍ଗ ହେଉଥିବା, ହଁ। ନାମ ସଂକୀର୍ତ୍ତନ୍ୟ ଚାଲିଥିବା, ହଁ। ସେହି ଜାଗାରେ ତୁମେ ଯିବ। ଆର୍ ଯେନ୍ ପାପୀମାନେ ଯେନ୍‌ମାନେ ଥିବେ, ତାହାକୁ ତାଙ୍କର ମସ୍ତକ ମଧ୍ୟରେ ବର୍ତ୍ତମାନ ତମେ ନିଦ୍ରାକେ ଘାରବ। ଆଚ୍ଛା, ଆଚ୍ଛା। ଯେ ମୋର୍ ସତ୍ କଥା ଗୁଡ଼ାକ ସେମାନେ ଜାନି ନି ପାରୁଥିବାର କଥା। ହଏ, ହଏ। ବାବୁ, 3 ନମ୍ବର ଜାଗା କେନ ଦେଇଥିଲେ ଜାନିଛ? କେନ୍ ଜାଗାରେ ବାବୁ? ଆହୋ ସଖା, ତମର ମନଟା ମୁଇଁ ଦେଖୁଛେ, ଇ ଫାଲ, ସେ ଫାଲ, ହେ ଫାଲ, ହେ ଫାଲ ହଉଛି। ଅଳ୍ପ ବିଦ୍ୟା ଭୟଙ୍କର। ବାବୁରେ, ଆଗୋ ଅଳ୍ପ ବିଦ୍ୟା ଭୟଙ୍କର, ଦେଖ ଯେ ନର। ହେ ବେ। ଆଗୋ ତା ମସ୍ତକେ ନିଦ୍ରାବତୀ, ହେ ତୁମେ ନିଦ୍ରା ସତେ ଘାର। ସଖା, ଅଳ୍ପ ବିଦ୍ୟା ଭୟଙ୍କର, ଅଳ୍ପ କୁମ୍ଭକରେ ଚମତ୍କାର। ଏ ମା। ଟିକେ ଟିକେ ଜାଣିଥିସ। ଆଗୋ, କାହିଁ ଯିବ? କାହିଁ ଯିବ? ନାଇଁ ମା, ଗଲେ ମୋର୍ ମୁଡ୍ ଖାବ, ପଛେ ଯିବ ର। ଦୁଇ ଲୋକ ଏକେ ସାଥେ ଯିବା। ଏ ମା, ତୁମେ ହେନ୍ତା କରି ଯିମି ବୋଲେ ହେବା କାଁ? ଯଦି ଯିବ ମୋର୍ ମୁଡ୍ ଖାବ, ଇନେ ବସ। ବସ, ଯଦି ଯିବ ବୋଲେ ମୋର୍ ମୁଡ୍ ଖାବ। ଦୁଇ ଲୋକ ଯିମା। ଏକଲା ଏକଲା ଯିମି ବୋଲେ ହେବା କାଁ? ଦେଖ ତ। ଯେ କି ଅଳ୍ପ ବିଦ୍ୟା ଜାନିଥିବା, ହଁ। ଦେଖବ ଦରିଆ ଯଦି ପାଏନ୍ ଥିବା, ହଁ। ତମେ ଝଲକିକରି ଉପରକେ ବାହାରି ଆଉଥିବା। ହଁ। ଯଦି ଘରେ ସମ୍ପୂର୍ଣ୍ଣ ଗରିଆ ପାଏନ୍‌ଟେ ଧରିକରି ଆଉଥିବ, ହଁ। ତାର ଗୁଟେ ବିନ୍ଦୁ ବି ନାଇଁ ପଡ଼େ ଆଜ୍ଞା। ହଁ। ତ ଯେ କମ୍ କମ୍ ପାଠ ସାଠ ପଢ଼ିଥିବା, ହଁ। ବହି ଧରିଦେଲେ ଦେଖବ ଝୁମରି ପଡୁଥିବା। ଏ ମା, ହେଥିର୍ ଲାଗି ଆମର ବୁଢ଼ା ପଲଉଥିଲେ କ୍ୟା ବୋଲଛେ? ହେଁ? ନା ଗୋ, ନି। ବହି ଯଦି ଧରିଦେଲେ, ବେଶୀ କଥା ନାଇଁ। ହଁ। ସଖା, ତ ଯେ ଅଳ୍ପ ଅଳ୍ପ ବିଦ୍ୟା ଜାନିଥିବା, ହଁ। ବହି ଧରିଦେବା ବେଲେ ତାର ସୁଗେ, ଏ ସୁଗେ ତାର ଆଖିଟା ଚୁଟି ହେଇଯାଉଥିବା। ହଏ, ହଏ। ତାଙ୍କର ମସ୍ତକରେ ବର୍ତ୍ତମାନ ତମେ ନିଦ୍ରା ଦେଇକିରି ଘାର। ବାବୁରେ, ହଁ। ତ 3 ନମ୍ବର କେନ୍ ଜାଗା ଦେଇଥିଲେ ଜାନିଛ? କେନ୍ ଜାଗାରେ ଦେଇଥିଲେ? ଆଗୋ ଗର୍ଭଣୀ ସ୍ତ୍ରୀ ଦେହରେ, ଗର୍ଭଣୀ ସ୍ତ୍ରୀ ଦେହରେ। ହଁ, ହଁ। ଆଗୋ ଗର୍ଭଣୀ ସ୍ତ୍ରୀ ଦେହରେ ନିଦ୍ରା ଯାଇ 11 ଥରେ। ହେ ଗର୍ଭଣୀ ସ୍ତ୍ରୀ ଦେହରେ ନିଦ୍ରା ଯାଇ 11 ଥରେ, ନିଦ୍ରା ଯାଇ 11 ଥରେ। ବାବୁରେ, ତ ରାମଚନ୍ଦ୍ର 3 ନମ୍ବର ଆସନ ଦେଇଥିଲେ, ଗର୍ଭଣୀ ସ୍ତ୍ରୀଙ୍କର ଦେହ ମଧ୍ୟରେ ତୁମେ ରହେବ। ହଁ, ହଁ। ଦେଖବ ଝିଅ ଯଦି ଗର୍ଭ ଥିବା ବାବୁରେ, ଅଲସୁଆ ଅଲସୁଆ ଲାଗୁଥିବା ନ, ହଁ। ଝୁମରା ଝୁମରା ଲାଗୁଥିବା ନ। ହଁ। 3 ନମ୍ବର ଜାଗା ରାମଚନ୍ଦ୍ର ଦେଇଥିଲେ ବାବୁ। ହଁ, ହଁ। ତ 4 ନମ୍ବର କେନ ଦେଇଥିଲେ ଜାନିଛ? କେନ ଦେଇଥିଲେ? ଆଗୋ କାମ ପୁରୁଷଙ୍କ ଦେହ ମଧ୍ୟରେ ରହିବ। ହଁ। ଆଗୋ କାମ ପୁରୁଷଙ୍କ ଦେହ ମଧ୍ୟରେ ରହିବ। ଆରେ କାମ ପୁରୁଷକୁ ଯାଇ ହେ ନିଦ୍ରାବତୀ ଗୋ ଘାରିବ। ହେ ବାବୁରେ, ଆଗୋ ଆନନ୍ଦ ରାମାୟଣରେ, ହଁ। ହେ ଦେଖ ଏ କଥା ରହିଛି। ଆଗୋ ଆନନ୍ଦ ରାମାୟଣରେ ଗୋ ଏ କଥା ରହିଛି। ଆ ଗୀତେ କହେ ଏ ଦିବାକର, ହେ ମାଇ ଗୋ ଦୂତୀ ଗୋ କହିଦେଲି ବାଛି। ସଖା ହୋ, ଆରେ ଗୁରୁର ମୁଠେ ପାଠ ଆର୍ କଉଡ଼ିର ମୁଠେ ହାଟ ବଲସନ୍। ହଁ। ଆଗୋ କହେ ଦିବାକର ଗୋ ବର କାନି ଘର। ଆଗୋ କହେ ଦିବାକର ଗୋ ବର କାନି ଘର। ହୟ ଗୋ। ଦେଖ ଗୁରୁର ପାଦେ ନମସ୍କାର ଗୋ ଦୂତିକା, ହେ ଗୁରୁର ପାଦେ ନମସ୍କାର ଗୋ। ଏ ହେ! ଗୁରୁ ପାଦେ ନମସ୍କାର ଗୋ ଦୂତିକା, ଗୁରୁ ପାଦେ ନମସ୍କାର। ହେ ଜୟ ସୀତାରାମ, ଜୟ ସୀତାରାମ, ଜୟ ଜୟ ସୀତାରାମ। ଜୟ ରାଧେ ଶ୍ୟାମ, ଜୟ ରାଧେ ଶ୍ୟାମ, ଜୟ ଜୟ ରାଧେ ଶ୍ୟାମ। ତାହେଲେ ହେଲା ବେଲେ ଯ। ହେଁ? ଯତନେ। ବାବୁ। ହଁ। ଠିକ୍ ଅଛେ। ତୁମର କଥାକେ ବି ମୋର୍ ମନକେ ଗଲା। ହେଁ? ମୁଇଁ ଯଦି ଯିମି, ହଁ। ମତେ କାଣା ଦେବ କହ? ଆରେ, ଗୁଟେ କଥା କହିଦେଲେ କେତେବେଲୁ ଯାଇ ସାରତୁନ। ହେଁ? ଫିରି ବସ୍ତୁନ। ଆନି ସାରତୁନ କଥା। ସଖା ହୋ, ଆରେ ଯେନ୍ଟା ବଲବ ହେଟା ନେବ। ଦେବ। ବିଲକୁଲ। ସତ୍ ଦେବ। ସତ୍। ହଁ। ଆରେ ଯେନ୍ଟା ବଲବ ହେଟା ନେବ, ହେ ଗୋପକେ ଯିବ। ଆରେ ମାଇ ଆଇନ୍ ଦେବ ଗୋ ଦୂତୀ, ଭାବ ରଖବ। ହେ ମାଇ ଆଇନ୍ ଦେବ ଗୋ ଦୂତୀ, ଭାବ ରଖବ। ଆମର, ପିଲା ଭାବ ରଖୁ ପିଲାଟେ। ଭାବ ରଖୁ ପିଲା, ନା ଗୋ। ଭାବର ଭୁକା ଗୋ। ଆମେ ତ, ମୁଇଁ ଆମର ବୁଢ଼ାକେ ଟିକେ ପଚରାସି। କାଣା କାଣା ମାଗମି ଯେ? କାଣା କାଣା ମାଗମି ଯେ ପଚରାଲେ ସିନା। ବୁଢ଼ା ତ ଯିମି କାଁ ବେଲେ ଯା ବଏଲା। ନା ଗୋ, କାଣା ମାଗମି? କାଁ କାଁଟା ମାଗମି? ହେନ୍ତା କରମି? ହଁ, ଯା ବେ। ଶାଢ଼ୀ ଦି ଖଣ୍ଡ ମାଗବୁ ଆର୍ ସୁନା ରୂପା କରି ଗୁଡ଼ା ମାଗବୁ ବଏଲେ। ଶାଢ଼ୀ, ସାୟା, ଚୁଡ଼ି, ଚୁଡ଼ି, କାଁ ହେନ୍ତା ବଏଲା କେଁ? ମାଗ, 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 ସବୁ। ନାଇଁ, ନାଇଁ, ଯାହା ବଲବେ ତାହା ଦିଆଯିବା ସଖା। ଆରେ ଯେନ୍ଟା ବଲବ ହେଟା ନେବ। ଯେନ୍ଟା ବଲବ ହେଟା ନେବ, ଗୋପକେ ଯିବ। ସଖା ହୋ, ଆରେ ମାଇ ଦେବ ଗୋ ଦୂତୀ, କଥା ମାନବ। ମାନବି। ହେ ମାଇ ଦେବ ଗୋ ଦୂତୀ, ଭାବ ରଖବ। ଆଗୋ ଦୂତୀ, ଆରେ। କନେ କନ ଫୁଲ ପାଜରେ ପାଞ୍ଜଲ, ଯାହା ବୋଇଲେ ତାହା ନେବ, ଦୂତିକା ମୋର ତାହା ବୋଇଲେ ତାହା ନେବ। ଦେବତା। ବିଲକୁଲ। ହଁ, କହ, କହ, ମୁଇଁ ଦେବି। ଆରେ କନେ କନ ଫୁଲ ପାଦରେ ପାଞ୍ଜଲ, ଯାହା ବେଲେ ତାହା ନେବ, ଦୂତିକା ଗୋ ଯାହା ବେଲେ ତାହା ନେବ। କଳେ କଳେ ଯିବ ମାଇ ଆନି ଦେବ। ହଁ। କଳେ କଳେ ଯିବ ମାଇ ଆନି ଦେବ, ଭାବ ନେଇ କାଟି ଦେବ ଗୋ ଦୂତୀ ଭାବ ରଖ। ରଖ୍ମି, ରଖ୍ମି। ଏ ତୁମେ ଭାବ ନେଇ କାଟି ଦେବ ଗୋ ଦୂତୀ ଭାବ ରଖବ। ସୁଖା କୁଲୁ ଚଟକିଲା, ତୋର ହାତର ଚୁରି ପଟକିଲା। ଏ ସୁଖା କୁଲୁ ଚଟକିଲା, ତୋର ହାତର ଚୁରି ପଟକିଲା। ମନ କରିଛେ ରସିଆ ପିଲା, ଦୂତୀ ରନୀ ଗୋ, ରାଧା ଆନି ଦେବୁ ଝଟକଲା। ହଏ, ହଏ। ଏ ପତ୍ରୀ ମାଲି ଦୁଇ କେରାତି କେତେ ହଉଛୁ ମନ ଧରା। ହଁ। ରାଧା ଲାଗି ବଇଁଶୀଧର ହେଇଗଲା ନ ଦରମରା। ମା ଗୋ ମା। ଏ ହେ, ଅର୍କ ଗଛର ପର୍କ ଛାଲି, ଯୋଡ଼ା ଗଛର ବଇଁଶୀ। ଅର୍କ ଗଛର ପର୍କ ଛାଲି, ଯୋଡ଼ା ଗଛର ବଇଁଶୀ। ହଁ। ପଦମପୁରିଆ ମକ୍ସିରର ଚାଲା ଏନ୍ତା ଚୁଟକୁଲା ପଦେ ପଦେ କହେସି। ମା। ମୁଇଁ ଯେନ୍ଟା ମାଗମି ଦେବ ତ? ଆଗୋ ରାଧା ଦବ, ଆହେ ମାଧବ। ରାଧା ଦବ, ଆହେ ମାଧବ, ଆହେ ମାଧବ। ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ। ହେଲା ଜି। ଦେବ ତ? ସଲିଡ। ସତେ? ହଁ। ଆଗୋ ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ। ଆର୍ ଗଲା ଗଲା ବେଲେ ମତେ ଚୁମାଟେ ଦେବ। ନାଇଁ ବୁଝୁଛନ୍ ଗୋ, ହଁ ବେଲେ ନାଇଁ ବୁଝୁଛନ୍। ବାବୁ ଯଦି ଚୁମା ପରଛା ଗିଲି ଦେବୁ, ଗିଲି ଦେବୁ। ଏ ମା, ଯାହା ମାଗଲା ତା ଦେମୁ ବଏଲା, ଆର୍ କହିଲି ଏ କାଁ ହେଲା ତୁଇ ନାଇଁ ବୋଲୁଛୁ ଆର୍। ସଖା, ଏନ୍ତା କଥାବାର୍ତ୍ତା କହେଲେ ମତେ ବଡ଼ା ଲାଗ୍ସି, ମତେ ଭଲ୍ ନାଇଁ ଲାଗ୍ସି। ନାଇଁ ଲଜାବୁ, ନାଇଁ ଲଜାବୁ। କାଣା? କେତେ ସାମାନ ଦେମୁ ଯେ ତାର ସେଟା କହ। ହଁ, ହିସାବ। ଇଟା ତ ମାଗୁଛେ, ନାଇଁ ବୋଲୁଛୁ ଆରୁ। ସବୁ ଦେମୁ ତୋର। ମୁଇଁ, ନା ଗୋ, ମୁଇଁ କାଁ ବୋଇଲି ଯେ? କାଁ ବୋଇଲି? କାଁ ବୋଇଲ? ଚୁମା ବୋଇଲ। ଚୁମା ବୋଇଲି? ହଁ। ଲାଜ, ମୁଇଁ ବୁଢ଼ା ବୁଢ଼ୀ ଲୋକ ଚୁମା ମାଗମି ଗୋ? କାଁ ସେ? କାଣା ବୋଲୁଛେ? ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ, ବାବୁ ଗୋ ଚିହ୍ନାଟେ ଦେବ, ରାଧା ଦବ ଆହେ ମାଧବ ଗୋ, ରାଧା ଦବ ଆହେ ମାଧବ। ଦୂତୀ ବୋଲଛନ୍ କି ନି, ହଏ ଗୋ ବାବୁ, ମୁଇଁ ତ ବୁଢ଼ା ବୁଢ଼ୀ ହେଲି ନ, ଛୁଆ ପୁତାର ମା। ହଁ। ଆର୍ ବସିକରି ରନ୍ଧା ବଢ଼ା କରମି, ପିଢ଼ାଟେ ଦେବ। 48ଟା ପିଢ଼ା ବନେଇ କରି ନେଇ। ପିଢ଼ା ନାଇଁ, ଚିହ୍ନା, ଚିହ୍ନାଟେ ଦେବ ବେଲି। ଗଲା ଗଲା ବେଲେ ଚିହ୍ନାଟେ ଦେବ, ଗଲା ଗଲା ବେଲେ ଚିହ୍ନାଟେ ଦେବ ଗୋ, ରାଧା ଦବ ଆହେ ମାଧବ। ହେ ଦୂତୀ ନନୀ ହାରେ ନବୀନା, ଆର୍ ହାରେ ନବୀନା। ହଁ। ହେ କାନେ ଦେମି ସୁନା ତୋର ନାକରେ ଗୁନା। ଏ ମା, ବଡ଼ ବଡ଼ଟା ଆନି ଦେବ, ବଡ଼ ବଡ଼ଟା, ବଡ଼ ବଡ଼ଟା। ଇଟା ପଟେ ପଟେ ଦେବୁ, ଦୁହି ଆଡ଼େ ଦେବୁ। ନାଇଁ ଗୋ, ଏଡ଼େ, ଏଡ଼େ। ଆଗୋ, ଅତି ବଡ଼ ହେଲେ ଭଙ୍ଗା ହେଇଯିବା। ହଏ, ଘରକେ ନିଆ ନି ଭାଙ୍ଗି ଦିଏ, ଛୋଟ ଛୋଟ ନି କରିଦିଏ। ଓଣା ବଡ଼ ନାଇଁ ହେଇଯାଏ। ହେ ଦୂତୀ ନନୀ ହାରେ ନବୀନା, ଆର୍ ହାରେ ନବୀନା। ହେ ନାକେ ଦେମି ଗୁନା ତୋର କାନରେ ସୁନା ଗୋ। ଔଷଧ, ଔଷଧ। ଆଗୋ ପିଲା, ବୁଢ଼ା ବି ଔଷଧ। ବଢ଼ିଆ ହେବା, ବଢ଼ିଆ ହେବା, ବଢ଼ିଆ ହେବା। ନା ଗୋ ବୁଢ଼ା। ଦୂତୀ ନନୀ ହାରେ ନବୀନା, ଆର୍ ହାରେ ନବୀନା। ଆଗୋ ଦୂତୀ, ଆଗୋ ଆନି ଦେମି ପଣ୍ଡସ୍ ପାଉଡର ଗୋ। ହଁ। ଆର୍ ପାଦେ ଦେମି ଅଲତା ଗାର କେ, ପାଦେ ଦେମି ଅଲତା ଗାର। ଗୋ, ମୋର ମତେ ଖୁସି ଲାଗୁଛେ। ହଁ, ପାଉଡର ମାଖବୁ, ଅଲତା ବି ଲଗାବୁ, ତାର ଡେଜଲିଂ ମାରବୁ। ଡେଜଲିଂ ଦେଖବୁ ଯେ, ଡେଜଲିଂ ଫଟ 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 ପିନ୍ଧିବି ଆମେ। ଉଡୁଥିବା ତୋର ବନା ସବୁଆଡେ। ଆଉ ସଖା, ଆନି ଦେମି ପଣ୍ଡସ ପାଉଡର, ହେ ପାଦେ ଦେମି ଅଲତା ଗାର ଗୋ, ପାଦେ ଦେମି ଅଲତା ଗାର। ଲେଛା। ହେ ଭାବ ରଖିଥିବ ଭୁଲି ନେଇ ଯିବ। ଆରେ ଭାବ ରଖିଥିବ ଭୁଲି ନେଇ ଯିବ ଗୋ। ରାଧା ଧବ, ଆହେ ମାଧବ, ଆହେ ମାଧବ। ଦୂତୀ, ଆମେ କେନ୍ତାଟା ଜାନିଛ, ତୁମେ ଆମକୁ ନେଇ ଚିହ୍ନବାର୍ ତେଲ୍। ହଁ। ଆମେ ଭାବ ରସିଆ, ଆର୍ ଯାହାକେ ଭଲ୍ ପାଏସୁଁ, ହେନ୍ତା ଛାଡ଼ି ନି ଦଉଁ। ହଁ। ପୁରା ଗର୍ବ ଭିତରୁ। ଆଗ ଗୁଟେ କଥା, ହଁ। ଦେବ ତ, ଆଗ ଆନି ଦେବ ହିଲ୍ ଚପଲ, ଭରେ ଥିବା ମୋର୍ କାନର ଫୁଲ ଗୋ, ଭରେ ଥିବା ମୋର୍ କାନର ଫୁଲ। ସଖା, ମଲା ବେଲେ କୁର୍ରା ଭାସି। ଆରେ ବୁଢ଼ା ବୁଢ଼ୀ ଲୋକ୍, କେତେବେଲେ ହିଲ୍ ଚପଲ ଯଦି ସର୍ଲି ଯିବା। ଟିର୍ରି ହାଡ଼ ଫାଟି ଯିବା, ସର୍ ନେଇ ପୁ। ଏ ମା ଘରେ ଆଗ ମାରିକି ଶିଖିମି ଆର୍ ତାପରେ ଭଟାକି ବାହାରମି। ଆଗ ଆଣି ଦେବ ହିଲ୍ ଚପଲ, ଭରେ ଥିବା କାନର ଫୁଲ ଗୋ, ଭରେ ଥିବା କାନର ଫୁଲ। ହିଲ୍ ଚପଲ ମାରୁଛେ, ସକାଲ ପାଇଲା ମୋହନ ବେଟି ଯାଉଛେ ରେ ମା। ହେଟା ତ ମାରି କରି ଯିବି। ଭଲ ପାଇ ମତେ ଗୋ ଭୁଲି ନି ଯିବ। ଆଗ ବାବୁ। ହଁ। ରାଧା କାଇଁ ଦେଲେ ମତେ ନି ଭୁଲି ଯ ତ। ନାଇଁ, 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 ନାଇଁ। ଆମେ ହେନ୍ତା ପିଲା ନୁହଁ। ନୁହଁ ତ। ଭଲ ପାଇ ମତେ ଗୋ ଭୁଲି ନି ଯିବ। ରାଧା ଦବ ଆହେ ମାଧବ ଗୋ, ରାଧା ଦବ ଆହେ ମାଧବ। ସଖା। ହଁ। ଦୂତୀ ହେନ୍ତା ଆମକୁ ଭୁଲି ଯିବେ କା ବୋଲଥିବେ? ହଁ। अरे, चांदनी चांद से होती है, सितारों से नहीं वेला। ହଁ। प्यार एक से होती है, हजारों से हजार से नहीं। ଆମେ ଯାହାକେ ଭଲ ପାଏସୁ ଜଣେକେ ଗୋ। ବୋଲେ ହଜାର ହଜାର ନାଇଁ ବୋଲ। ବାବୁ ଗୋ। ତୁମେ ଦେଖ, ଯାହା ହେଲା ହେଲାନ। ହଁ। ସମିଆ ନିହଟେ, ହଁ। ତୁମେ ଯ ଆର୍ ଆଇନ ଦେବ। ଆଗ ଦେଖ ତ, କେନେ ଥିବ, ତୁମର ଜାଗା କେନ୍ଟା ଗୋ? କେନ୍ କେନ୍ ଦେମି? ବୋଲେ, ନି କହିକିରି ତୁମେ କହିଲେ ସିନା ମୁଇଁ ସେନକେ ଆଇନ ଦେମି। ନା, କେନେ ଆଇନ ଦେମି? ସଖା, ତାହେଲେ ଆମର ଜାଗାଟା କହିଦିଅ। ପିଲାର ଜାଗା? ହଁ। ହଁ। ପିଲାଟା କଦମ୍ବ ତଲ ଯମୁନା କୂଲ। ଆର୍ ତମରଟା କେନ୍ ତଲ? ଆରେ ପିଲାଟା କଦମ୍ବ ତଲ ଯମୁନା କୂଲ ହେଲେ ମୋରଟା ସେ ମହୁଲ ତଲ। ଏ ମା, ହେନେ କାଁ କରୁଥିବ? ମହୁଲ ବେଟବା। ମହୁଲ ବେଟୁଛେ ଆର୍ କାଁ କରମି? ସତେ? ପିଲାକେ ନାଇଁ ଭେଟଲେ ମନ୍ କେ ଯିବୁ, ରାସ୍ତା ଦେଖେଇ ନେମି, ନେଇକରି ଥୁଇ ଦେମି। ସତେ ତ? ଆଗୋ ବାବୁ, ହଁ। ତାହେଲେ ତୁମେ ଯ, ବସିଥିବ, ମୁଇଁ ଯାଇକରି ଦେଖ, ଆନବ ଏକା। ଫିରି ନି ଆଇବ। ଏ ମା, ବୁଢ଼ା ବୁଢ଼ୀ ଲୋକେ ମାମୁଁ ହଲଦି କିନା ବଇଲନ ଗୋ ମା। ଆଗୋ ହଲଦି କିନା ନେମା ପରା। କାଇଁ ଗଲୁ ଯେ ମିଟୁଓ? ଆଗୋ ମି ଶ୍ୱଶୁର, ଆ ତ ତୋର ନାଁ ଅଛେ ବୁଆ ଘା ଢର, ଆ। ଆ ବୁଆ। ଆ ନା ତୋର ବୁଆର ମୁଇଁ ହଗମି ନା ରେ ଗାର ସୁଆର ପୁଅ। ଆ। ଆ ଗୋ ଆ। ହଲଦି କିନା ଗାମି ଆ ଗୋ। ମି ଶ୍ୱଶୁର ବୋଲମି ଯେ। ମି ଶ୍ୱଶୁର ବୋଲମି, ଆ ଗୋ ବୟା ବୁଘେ। ଆ ଗୋ ଟିକେ ଖାଲି ବୟା ତ। ଉଷୋ ଦେମି ଖାଇବୁ ଗୋ। ତୋର ବଟିକା ମୁଇଁ ଜାନିଛେଁ, କାଣା ଜାନିଛୁ ତ? ଏନ୍ତାଟା, ତୋର ବଟିକା ଇଟା ଗୋ ବୁଆ, ମୁଇଁ ଜାନିଛେଁ। ହେଟା ଗୁଟେ ବଟିକା ଖାଇଦେଲେ ବୋଲେ ପୁରା ଏ ମୁଡ଼କିନା ପଟ ଛାଡ଼ିଯିବା। ମାମୁଁ ଗୋ, ମା ହଲଦି ଗିନା ବୋଲଛନ୍ ଯେ ଗୋ। ପୁରା ହଲଦି ଗିନା ମାଖମି ପରେ। ହଲଦି ଗିନାକେ ମାଖବେ? ହଏ। ହେଁ? ମଖେଇ ଦିଅ ଗୋ। ମାମୁଁ ଗୋ, ଆରେ ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଆରେ ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। କପାଲେ ମୋର୍ ସେନ୍ଦୁର ଗାର ଗୋ ମାମୁଁ ମୋର। ତମକେ ଦେଖି ଲାଗୁଅଛେ ଡର। ହଏ ଗୋ, ହଁ। କେନ୍ତା ସୁତରଟା, ମତେ କାଣା କେ ଡରସ? ନାଇଁ ଡରବ, ମାମୁଁ ବୋଲବୁ ନା, ଦାଦା ବୋଲବୁ, ଦାଦା ବୋଲବୁ। ହଁ। ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଗୁରା ଗୁରା ଦୁଇ ଗାଲ, ମୁଡ଼େ ତ ମୁକୁଲା ବାଲ। ଏ କପାଲେ ମୋର୍ ସେନ୍ଦୁର ଗାର ଗୋ ମାମୁଁ ମୋର। ତମକୁ ଦେଖି ଲାଗୁଅଛେ ଡର। ହଏ ଗୋ ମାମୁଁ, ତମକେ ଦେଖି ଲାଗୁଅଛେ ଡର। ସତ ଗୋ ପିଲା, ତମକେ ଦେଖି ଲାଗୁଅଛେ ଡର। ମାମୁଁ ଗୋ, ମା, ମତେ ଟିକେ ଅଲଗା ଅଲଗା ଲାଗୁଛେ ରେ ପିଲା, ବୁଢ଼ା ବୁଢ଼ୀ ଲୋକ ଯେ। କିଛି ନି, କିଛି ନି। ହାଁ? ସିଧା ଯିମା, ସିଧା ଆମା, କିଛି ନି। ସିଧା ଯିମା, ସିଧା ଆମି। ହଁ। ସତେ? ହଁ ଗୋ। ମାମୁଁ, ତୋର ଗିୟର ଚେଞ୍ଜ କରତ ନାହିଁ ତାହେଲେ। ଏ ବସିତ ଏ କଦମ୍ବ ମୂଲିଆ, ଯାଉଅଛି ଏ ବରଜ ଦୁଲିଆ। ବସିତ ଏ କଦମ୍ବ ମୂଲିଆ, ଯାଉଅଛି ଗୋ ବରଜ ଦୁଲିଆ। ମାମୁଁ ଗୋ, ଆଜି ରାଧିକାପୁରକୁ ମୁଁ ଯିବି, ଶ୍ୟାମର ବାରତା ରାଧାଙ୍କୁ କହିବି, ଶ୍ୟାମର ବାରତା ରାଧାଙ୍କୁ କହିବି। ମାମୁଁ ଗୋ, କାଁ ବୋଲିକିରି କହେମି ଜାଣିଛ କେଁ? କୃଷ୍ଣ ରହିଛନ୍ତି ବୃନ୍ଦାବନରେ, ଦେଖି ଶରଧା ଲାଗିଲା ତାରପୁରେ। ଏ ମା, କେନ୍ କେନ୍ ଗାଁର୍ ସାମନେ ଯାଇଛ? ମୁଇଁ ଯେ ରାଧା, ମୁଇଁ ରାଧା ନିକେ ଯାଉଥିଲି ନ। ଗାଁର୍ ସାମନେ ଦେଖ ତ ଗୋ। ସଖୀ ମୋର ବୋଲ ତୁମେ ମାନ ଗୋ, ଗୀତେ ଭାଷେ ଜଗଦୀଶ ହୀନ ଗୋ। ମାମୁଁ ଗୋ, ଯିମା। ଚାଲ ଯିମା। ଆଗୋ ତହୁଁ ଦୂତିକା ସତ୍ୱରେ ଚାଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆଗୋ ତହୁଁ ଦୂତିକା ସତ୍ୱରେ ଚାଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଆଗୋ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆଗୋ ଶାଶୁ ନଣନ୍ଦ କେ ନାଇଁ ସଙ୍ଗେ, ରାଧାଙ୍କୁ ଭେଟିଲେ ମନ୍ତ ଜୁଏ ମା। ଆଗୋ ଦେଖି ରାଧିକା ଉଠିଲେ, ଏ ମା ଧରି ଦୂତୀ କର ନେଇ ନିଜ ପୁର ସଜନୀ ରେ ମକର। ଏ ସଖୀର କି ନିମନ୍ତେ ବିଜେ କଲ ରେ ସଜନୀ। ସଜନୀ ଲୋ। ଏ ଆଚିନେ କେନି ଭାଇ, ଏତ୍କି ରାତି ତମେ କାହିଁ ଆସ୍ର ବୋଲୁଛଲ? ଦେଖ ରେ, ମକର ଘରକେ ମକର ବୁଲି ନାଇଁ ଆବେ? ବୁଲି ନାଇଁ ଆଇଛୁ ନା, ବୁଲି ଆଇଛୁ, ବୁଲି ଆଇଛୁ। ସତେ ଲୋ? ସତେ ଲୋ। ଏ ଥିସ ଏତ୍କି ରାତି ଆସ କେଁ ଭାଇ? ଆ ବାଟ ଆଉଥିଲୁ ଦିନ ବେଲେ ନା ଗୋ। ଓଏ, ଓଏ। ଆମର ଗାଡ଼ି ପେଞ୍ଚ ହେଇଗଲା ଯେ ଇଟା। ଚାଲି, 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 ଚାଲି ଆଇଛୁ। ସତେ ମାମୁଁ ଗୋ? ଓଏ। ଏ ସଜନୀ ଲୋ। ଓଏ। ଏ ତୁମେ ଆମର କଥା କେ ହେତା ଆସଲ? ଏ ମା, ତୁମର କଥା ତ ତୁମର କଥା ନା ଗୋ। ଆମର ବୁଢ଼ା ହଗି ବସିଥିଲେ ବୋଲେ କହୁତ ହେତା। ହେଟା କେନ୍ତା ହେନ୍ତା ବୋଲସି ରେ? ଆମର ବୁଢ଼ା ତ କହେସନ୍। ହେନ୍ତା ନାଇଁ ସେ ମାମୁଁ ଗୋ। ହଁ, ହଁ। ଆମର ଶନି ଘର ସମୟ ଯାଇ ଗଲେ ଠାଣେ କେ ଯାଉଥିନୁ ପିଲା। ହଁ ଗୋ। ହେ, ଜଣା ଖେଲା ଠାଣେ ଖାଉଥିନୁ ଗୋ। ଝାଡ଼ା ଗଲେ ଗୁଟେ ଗୋଡ଼େ ଧରିକରି ଯାଉଁ। ସତ୍ କଥା ଏ। କାଁ କରବୁ ରେ ମା, ମାଇକିନା ଟୁକେଲ, ମା ଘରୁ ଶାଶ ଘରକେ ଗଲେ ସବୁ ଛୁଚା। ଆର୍ ଚନା ଘିଚି ଗଲେ କୁଚା। ଏଇଟା ବାଲା। ଏ ସଜନୀ, ଆଗୋ ସଜନୀ ରେ ଧନ ମାଲି ମୋର ଗଜରା ହାର। ହଁ। ଏ ସଜନୀ ରେ ଧନ ମାଲି ମୋର ଗଜରା। ନାରୀ ଦେଲ ଗାଦିନା 15। ଭାଜି ଶାଗେ ନାରୀ ଦେଲ ମା ତିନା 15। ଏ ସଜନୀ। ଓଏ, ଓଏ। ଆଗୋ ଲାଲ ଗୋଲ ଗୋଲ ପାତଲ ଘଣ୍ଟା ଧନିଆ ପତର କେରେ। ତମକେ ନାହିଁ ଦେଖିଲେ ସାଙ୍ଗ ମୋର ଆଖି ଝରେ। ଲାଲ ଗୋଲ ଗୋଲ ପାତଲ ଘଣ୍ଟା ଧନିଆ ପତର କେରେ। ହେ ତମକେ ନାହିଁ ଦେଖିଲେ ସାଙ୍ଗ ମୋର ଆଖି ଝରେ। ନିଶା ରାତି ଯାଇଛ ଦୁତିକା ଲାଗୁଛେ ରେ ଡର ଡର। ନାଇଁ ଡର। ଏ ସଜନୀ ମୋର ଧନ ମାଲିକା ମୋର ଗୋ ଜୋରାହାର। ଏସେନି। ଆଗୁଆ ଲଗଲ ବନେ କଲ ରେଶମ କୋଟା। ନିଶା ରାତି ଯାଇଛ ଦୁତିଲ କର ହଟ ହଟା। ଓ, ଆମର ଗାଡ଼ି ପେଚ୍ ହେଇଗଲା ବୋଲି ସେ ରାତି ଆଇନୁ। ନା ହେଟା କାଁ ହଟ ହଟା କଲୁ, ଆଇଛୁ ଖାଲି ନା ଆଗୁ। ଆଗୋ ମାମୁ ଗୋ, ଶାଶ ନନ୍ଦର ଘର ଲାଗ୍ସି ବଢ଼ା ଡର ପିଲା। ସତ୍ କଥା, ଗୁଟେ ବି କଥା କହେସ। ହଁ। ଶାଶ ବଏଲା ଲେଥା ଲେଥା, ଶଶୁର ବଏଲା ଲେଥା, ଆରେ ଘରର ଘଏତା ଲେଥା ବଏଲା ସରି ସରିଗଲା କଥା। ନା ଗୋ। ସତେ ଗୋ ମାମୁ ଗୋ। ହେଲ ଗଲ ବନେ କଲ ରେଶମ କୋଟା। ନା, କିଛି ନି କହବ ଗୋ। ଆଗୋ କିଛି ନି କହବ। ନିଶା ରାତି ଆଇଛ ତୁତିଲ କର ହଟ ହଟା। ନାଇଁ କରେ। ଆର୍ କେତେ କହେ ପର ଫୁଲ ବୁରା ବୁରା ଘର। ସଜନୀ ମୋର୍ ଧନ ମାଲିକା ମୋର୍ ଗୋ ଜୋରାହାର। ଏସେନି। ୱା, ୱା। ତାହେଲେ ତମେ ସତ୍ କଥାଟା କହ ଗା, ଆଜ୍ ନି କାଲି ଏତ୍କି ରାତି କେହି ଆସ୍ଲା ବୋଲୁଛେଁ। ଓ, ସତ୍ କଥା କହେମି? ହଁ, ହଁ। ମତେ ଗାଲି ନି ଦେବ ବୋଲେ କହି ମକର। ଏ ହେଟା କାଁ ବୋଲି ଗାଲି ହେମୁ ର ଘରର୍ ଟୁକେଲ୍ ହେଲେ। ସତ୍ କହି ଦେଖ ରେ, ହଁ। ମକର ହୋ ଆସିଛେ ବୋଲି, ଭାବିଛେ କଥାଟେ କହେମି ବୋଲି। ମକର ହୋ ଆସିଛେ ବୋଲି, ଭାବିଛେ କଥାଟେ କହେମି ବୋଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ମକର ହୋ ଆସିଛେ ବୋଲି, ଭାବିଛେ କଥାଟେ କହେମି ବୋଲି। ମକର ହୋ ଆସିଛେ ବୋଲି, ଭାବିଛେ କଥାଟେ କହେମି ବୋଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ଏ ମକର, ଫୁଲ ଫୁଟି ଫୁଲ ଯେତେ ଦୂର ଯାଏ, ବାସନା ଯାଏସି ଭରି। ରସ୍ କେ ରସିଆ ଫୁଲ୍ କେ ଭମରା କେବେ ନୁହେଁ ଛଡ଼ା ଛୁଡ଼ି। ତୁମେ ତ ଗୁପର ଗୁଆଲି ହୋ, ଗୁପର ପିଲେ ମରବେ ଝୁରି। ତୁମେ ତ ଗୁପର ଗୁଆଲି ହୋ, ଗୁପର ପିଲେ ମରବେ ଝୁରି। ଅତୁଲ୍ୟ କହଇ ମକର ନାଇଁ ଦେବ ମତେ ଗାଲି। ଏ ମକର, ଗାଲି ଗୁଲା ନି ଦେବ। ଏ, କହ ତ କହ। ମକର ହୋ ଆସିଛେ ବୋଲି, ଭାବିଛେ କଥାଟେ କହେମି ବୋଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ମହ ମହ ମହକୁଅଛେ ତୁମର ବଗିଚାର ଦହନା ମଲି। ବୁଝି ପାରଲ କି ନି ବୁଝି ପାରଲ? ସଜନୀ ଲୋ, ତମେ ଯେନ୍ କଥାବାର୍ତ୍ତା ମାନେ କହେଲ ଭାଇ, ମୁଇଁ ଟିକେ ଟିକେ ବିଲେ ବୁଝି ପାରଲି ନି ଲୋ। ମୁଟେ ବୁଝି ନି ପାରଲ? ଏଗୋ ଲାଇନ କ୍ଲିୟର କରିକିରି କହ। ବେଲେ ପୁରା ସିଧା ସିଧା କହେବାର ପଡ଼ବା। କହେଲେ ନି ବୁଝବା। ଆଗୋ ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥା କହିବି ମୁଇଁ। ସଜନୀ, ଏ ଗୁପତ କଥା ବଇଲେ କୋଲେ କୋଲେ କହ ଲୋ। ଏନ୍ତା ଗୁପତ କଥା ଭାଇ ଆମର ଘରେ ଦୁଆରେ ବି ଯାଏନି ଲୋ। ହଁ, ମାମୁଁ ଗୋ, ଯଦି ଏନ୍ତା ଗୁପତ କଥା ମାନେ ଶୁନଲେ ପିଲା ମୋର ଛାତି ଥି ରିଆକ୍ସନ କରସି ଗୋ। ତମର ବାରିଆଡ଼େ ଯିମା କେଁ? ଏ ଆସ, ବାରିଆଡ଼େ ଆସ। ତାହେଲେ ବାରିଆଡ଼େ ଆସ। ମତେ ପଠେଇଛନ୍ତି ନନ୍ଦନନ୍ଦନ। ସେ ପିଲା କେଁ ହେଲା? ସେ କାହ୍ନୁ। ମା, କାଁ ବୋଲୁଥିଲେ ଯେ? କାଁ ବୋଲୁଥିଲେ? ମତେ ପଠେଇଛନ୍ତି ନନ୍ଦନନ୍ଦନ। ତୁମଠାରେ ତାଙ୍କର ବଳିଛେ ମନ, ସେ ତ ପୁରୁଷଙ୍କର ବର। ଏ ମତ, ସତେ। ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ ରାଧିକେ ଲୋ ମକର। ଦେଖ ପୂର୍ବ ଭାଗ୍ୟ ଥିଲେ ତୋର ଲୋ ମକର। ମାମୁଁ ଗୋ, ମୁଇଁ ଯେ କା କଥା କହେବା ଗା ବୋଲିକିରି କୁଲାଡ଼େ ଛାତି କରିଥିଲି ଗୋ ପିଲା। ଆଗୋ ମାମୁଁ ଗୋ, ସେ ନନ୍ଦ ସୁତ ସଙ୍ଗେ ତମେ ବିହରିବୁ ରଙ୍ଗେ ବୋଲେ ହେଟା କାଣା ଗୋ? ହେଟା ତୁମେ ଦୁଇ ଜଣ ଖଞ୍ଜନ ମଞ୍ଜନ। ଖଞ୍ଜନ ମଞ୍ଜନ, ଇଆଡୁ ସିଆଡୁ ନା ଗୋ। ସତେ। ବାବୁ ନା ଧରବ। ଇ ଭାଇକର କଥା ଶୁଣୁଛ କେଁ ଗୋ ମାମୁଁ ଗୋ? ମତେ ଆଗୋ ରାଧିକା ବୋଇଲେ ବାଇ କି ହେଲୁ? ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ, ଆଗୋ। ଇଟା ପାପ ନାଇଁ ସେ ଗୋ, ଏଥି ଲାଭ ଅଛେ, କଲେ, କଲେ, କଲେ। କଲେ, କଲେ ନା ଗୋ। ଏ ଦେଖ ତ। ତୁମେ ଖରାପ କଥା ବୋଲୁଛ। ହଁ। ହେଟା ତ ଜିଇବ ଖାଇବ, ସଂସାର କେ ଦେଖବ, ଘର ଦୁଆର କରବ ନା ଗୋ। ଏନ୍ତା କଥା ବଢ଼ିଆ ଲାଗ୍ସି ନା? ବଢ଼ିଆ ଲାଗ୍ସି। ମା, ମତେ ତ ପୁରା ବଢ଼ିଆ ଲାଗ୍ସି। ମତେ ବଢ଼ିଆ ଲାଗ୍ସି। ହଏ, ହଏ। ଆଗୋ ମାମୁଁ ଗୋ, ଆମର କେଁ ଟାଉନର କହ୍ନେ କୁସ୍ମା ପଡ଼ିଛେ ଜୁହ୍ନା ପିଲା। ଆମର ଗାଁ ମୁଂସ ନାଇଁ ନ କେଁ? ଗୋ। ରଣ୍ଟ କେତେ ହେବ? ଯେନ୍ତା ଗୁଟେ ବିହା ହେଇଯିବା ହେଲା, ଏକ ନମ୍ବର ବାଦାମ ବୁଲୁ ଆର୍ ଦୁଇ ନମ୍ବର କୋଥନି ବୁଲୁ। ଯାହା ବିଲେ ହୋ ପିଲା। ରଣ୍ଟ କେତେ କିରି ଭୁରଭୁସ। ହଇଲ ଯାହା ବିଲେ ହୋ, ନିଜର ମନ ନିଜକେ ପସନ୍ଦ ଗୋ ମାମୁଁ। ଏ କଣା ହୋ କି କୁଜା ହୋ, ଆମର ଟା ଆମକୁ ସୁନ୍ଦର ହେ। କାଁ କରବା, କାଁ କରବା? ମୁଇଁ ହେଲେ ତ କେନେ ଦେଖିରି ଟାପି ଦେଖିବ। ହଏ ରେ, ତମେ ତ କେନ୍ତା ଲୋକ ଯାମ ନାଇଁ ଜାନବାର ତାଲି। ଯେନ୍ ଦିନ ଇ ଡଡ଼କେ ଆଇଲେ ନା, ବାରଟା ଭଣ୍ଡା ହେବା। ସତେ ବୋଲବି। ସତେ କହ। ଡେଲି ଗୁଟେ ଚେଞ୍ଜ କରସି। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ଆର୍ ସେ ପିଲା ଅଟେ ମୋର ମାନ୍ୟ ଭଣଜା। ତୁମର ଭଣଜା। କିବା ତାଙ୍କର ନାମେ କହୁଁ ନ ପାଇଲ ଯା ଶୋଭା ବାଲ୍ୟ କୁମର। ହଁ। ଆର୍ କହିଲେ ନ ଜାଣି ଅଟୁ ତୁ ସିଆଣି ଦୂତିକେ ଲୋ କୁଟୁଣୀ। ଭାଇଖେ ମନେ ନ କଲୁ ବିଚାର ଲୋ ସଜନୀ। ହଏ ହୋ ମକରା। ବାବା। ତୁମର ଭଞ୍ଜା। ହଁ। ତୁମର ଭଞ୍ଜାକେ ନାଭିରେ ତେଲ ଦେଇକରି ସେକିଥିଲ ଭଞ୍ଜାକେ। ଦେଖ ମାମୁଁ ଗୋ। ନିଜରଟା। ତୁମର ନିଜରଟା। ଇ ସେକଲାଟା। ସେକଲାଟା କାଁ? ସଜନୀ। ତୁମର କରୁଥିଲାଟା। ଇ ଭାଇକେର କଥାକେ ଶୁଣୁଛ କେଁ? ଏ ଆମେ ସେକିଥିଲୁ କି ଜାଣା ବିଲେ କରିଥୁଁ। ର ଦେଖବ ତାହେଲେ। ଆ ଦେଖି ଆସ। କାଣା? ଦେଖି ଆସ। କାଣା ଦେଖମି? କାଣା? ଆମ ନନୀକେ ଦେଖ ଡୁଙ୍ଗୁଛନ୍। ଏ ବୁଆ, ତୁମର ନିନି ଅଛନ୍ ତେଲ୍? ଦେଖ ଗୋ। ହଁ, ଦେ କାଁ ବୋଲୁଛନ୍, ଶୁନୁଛ କି ତୁମର ନିନି ଅଛନ୍? ତୁମେ ସର୍ ନି ପାଇବାର କେଁ ଗୋ? ଏ ବୁଆ, ତୁମର ନନୀକେ ପୁରା ଜର ଆନଥିଲା, ତୁମେ କେନ୍ତା ସର୍ ପାଇଲ? ଆଗୋ ମାମୁଁ, ଯଦି ଆମ ନନୀକେ ଜର ଆନଥିଲା, ତୁମେ କେନ୍ତା ସର୍ ପାଇଲ? ଆମେ ସର୍ ପାଇଲୁ ଯେ ଜିନସ୍ ଧରିକରି ଆଇଛୁ। ମା, କାଁ ଜିନସ୍? କେତେ ଲାମୁଲ କା? ଯେ କାଁ କରବ ହେଟା ଗୋ? ତାର ଚଟେଇ ନେବୁ ଯେ ସୁରୁତ ଲାଗବା। ସଜନୀ, ତାହେଲେ ତମେ ଲୁକି ଦେବ, ଆସିଲେ ଆମ ନନୀ ଆଉଛୁ। ଏ, ତାହେଲେ ମୁଇଁ ଲୁକି ଦେଇ ନାଇଁ କବେ। କିଆ? ଆଗୋ ମାମୁଁ। ଓଏ! ମୋର ବୋହୂକେ ଦେଖିଛୁ କାଁ ବୋଲୁଛେଁ? ନାଇଁ ତ ରେ ମା, ତୋର ବୋହୂ ତ ବହୁତ ଆର୍ ନା, ନାଇଁ ଦେଖି ବୋଇଲି ଯେ। ଦେଖିଛୁ କାଁ କହିଦେ। ଦେଖିଛୁ କାଁ କହିଦେ ଗୋ। ସତେ ନାଇଁ ଦେଖି। ତାହେଲେ ନାଇଁ ଦେଖି। ଦେଖିଛୁ? କାହିଁ ଗଲେ ବୋଲଛେ ଗୋ ପିଲା? ଆରେ ବୁଆ, କାହିଁ ଗଲେ ଯେ ମୁଇଁ ନାଇଁ ଦେଖି। ନାଇଁ ଦେଖି? ସତେ? ହଁ ଗୋ। ଜେନାରେ ବୋହୂ। କାଇଚେ ଶୁଣୁଛନ୍ ଗୋ ମାମୁଁ? ହଁ, ହଁ। ହେନ୍ତା ବୋଲେ ଶୁନବେ? ଓଏ। ସତେ ବୋଲ। ହଁ। ହେ ବୋହୂ ରାନୀ ମୋର୍ କେନ୍ ଆଡ଼େ ଗଲା? ଛାଡ଼, ଛାଡ଼। ହେ ବୋହୂ ରାନୀ ମୋର୍ କେନ୍ ଆଡ଼େ ଗଲା ଗୋ କୁହ ଢୁଲିଆ ପିଲା। କାଁ ବୋଲସି ରେ? ଗୋ କୁହ ରସିଆ ପିଲା। ହେ ବୋହୂ ରାନୀ ମୋର୍ କେନ୍ ଆଡ଼େ ଗଲା? ବୋହୂ ରାନୀ ମୋର୍ କେନ୍ ଆଡ଼େ ଗଲା ଗୋ କହ ଢୁଲିଆ ପିଲା, ଗୋ କହ ରସିଆ ପିଲା। ଏ ହେ, ଚାନା ନା ଖର୍ଚ୍ଚା କର ଆର୍ ଘର ଦୁଆରକେ ପରଛା କର। କିରେ? ଚାନା ନା ଖର୍ଚ୍ଚା କର ଆର୍ ଘର ଦୁଆରକେ ପରଛା କର। ହଁ। ଏ ନନି କଲକତି ଆର୍ ସପନ ଭେଟସୁ ବତ କରି। ଦେଖ ଗୁପା ମୋର୍ ବାଣୀ ନନି ଗୋ, ହିଟି ଗଲା ତୋର ବଲ ଖୁପା। ଏ ହେ, ଏ ହେ, ଭାଙ୍ଗ ଖାଇ, ଭାଙ୍ଗ ଚିପକି ଖେପରି ଗୁଡ଼ି ଛିସ୍ ଗୋ। କିରେ? ଗୁନ୍ଦାଲ ପାନି ବହୁ ହୋଇଯାଉଛେ। ମନ୍ତନ ଦେଇ ନୁର ଗୋ ବେଲା। ଆଗୋ ମାମୁଁ। ଓ! ଟିକେ ସୋର କର। ହେ କାହିଁ ଗଲେ ମୁଇଁ କେନକେ ଗଲେ କେତେ ଦେଖମି ବାଟ। ହେ କାହିଁ ଗଲେ ମୁଇଁ କେନକେ ଗଲେ କେତେ ଦେଖମି ବାଟ ଗୋ, କେତେ ଦେଖମି ବାଟ। ହେ ତାଙ୍କର ଲାଗି ଗୋ, ତାଙ୍କର ଲାଗି। ହେ ତାଙ୍କର ଲାଗି ମା, ତାଙ୍କର ଲାଗି। ଏ ମୁଇଁ ହେସି କେ ଓ ମା କେ ଝୁଲା ଗୋ କହ ଢୁଲିଆ ପିଲା, ଗୋ କହ ରସିଆ ପିଲା। ଆଗୋ ମାମୁଁ। ଓଏ! ଶୁନଲେ କାଁ ବୋଲୁଛେଁ ପିଲା? ଡାକି ଦିଅ, ଡାକି ଦିଅ। ଜେନାରେ ବାଙ୍ଗରି ବହୁ। କାଇଛେ ଗୋ ପିଲା? ନାଇଁ ଶୁନବାର। ଇଥିରେ ବି ନାଇଁ ଶୁନଲେ ଯେ ବୋଲୁଛେ। ଆର୍ ଥରେ ଡାକ। ଆର୍ ଥରେ ଡାକ। ସତେ ବୋଲା। ହଁ ଗୋ। ନାରେ ବହୁ। ତାହେଲେ ଇଥିରେ ବି ନାଇଁ ଶୁନ ନା ମାମୁଁ। ତାହେଲେ ଆର୍ ପଦେ ଯାଉଥ। ହଁ। ହେ ବହୁ ଗୋ ମର ଗୋ, ବହୁ ଗୋ ମର। ଆରେ ଘରେ ନାଇଁ ନ ଯେ, ଛିନା ଲାଗୁଛେ ଘର। ଆଗୋ ପିଲା। ଓଏ! ତାହେଲେ ଯିମା କାଁ ବୋଲଛେଁ? ଯାଉଁ, ଯାଉଁ। ତୁଇ ଆର୍ ମୁଇଁ ନ ଧୀରେ ଧୀରେ ଯିମା ନ। ଆର୍ କିଏ ଆର୍ ଅଛେ? ସବକେ ଦେଖିଲୁ ବେଲେ କାପ୍ କାପ୍ କରବୁ। ହଏ, ହଏ। ଆଁ? ହଏ। ସତେ ପିଲା। ମାମୁଁ ଗୋ। ଓଏ! ହେ ବହୁ ଗୋ ମର ଗୋ, ବହୁ ଗୋ ମର। ଘରେ ନାଇଁ ନ ଯେ, ଛିନା ଲାଗୁଛେ ଘର। ଏ ବହୁ ପାନ ବାଲି ଘର ମେଲା କରି, ଏ ବହୁ ପାନ ବାଲି ଘର ମେଲା କରି, ଏ ପରା ସେ ପରା ବୁଲା କରିଛୁ ସାରା। କେ ବହୁ ଗୋ, କେ ବହୁ ଗୋ, କେ ବହୁ ଗୋ ମରା ଗୋ, ବହୁ ଗୋ ମରା। ଘରେ ନାଇଁ ନ ଯେ, ଛିନା ଲାଗୁଛେ ଘର। ଆଗୋ, ଆଗୋ। ଗୋ, ତୁମର ସୁତଲି ବି ଲଟକୁଛେ। ଏତେ ଦିନ ହେଲାନ ମୋର୍ ସାଙ୍ଗେ ଅଛ, ତୁମେ କିଛି ସୋର୍ ନାଇଁ ପାଏବା। ସତେ। ଏହେ! ଏହେ! ଫଲସା ବତର ଜତର ଖତର ଚୁରି ପିନ୍ଧିଛୁ ହୁଲଗୁଲା। ହାୟ, ହାୟ। ଘରେ ନେ ତୋର ଘରର କଥା ହଏ ଗୋ ନନି, କେତେ ହେସୁ ଗୁଲଗୁଲା। ଏହେ! କୋଦେଲ ତଲେ ପାରଲି ଖଟ୍। ହାୟ, ହାୟ। କୋଦେଲ ଟିପେ ଥପ ଥପ। କେନ୍ତା ହେତା? ଚାର କୁଠିଆ ବୁଁ। ହଁ। ଏକଲା ଦୁକଲା ଶୁଇଲେ ବାଣିରେ କେନ୍ତା ଲାଗ୍ସି ମନ, ତୋର ବହୁକେ ଡାକ। ଆଗୋ ମାମୁଁ, ଇଛାନ୍ ଡାକଲେ ଶୁନବେ ମେନ୍ତା ଲାଗୁଛେ ଗୋ। ଡାକ, ପିଲା। ଡାକ, ଡାକ। ନାନୀ ବହୁ। ଛାପି କରି ଆଉଛ। ନାରେ ବହୁ। ନନିଲା। ଆଉ, ଆଉ। ଏ, ତମେ ଛୁନ୍ ଧରେ ଖାଲି କାଁ ହେଲା, ଏ ବହୁ ବହୁତ ସଲ। ଏ, ଗୁଟେ ଘରେ ଗଲେ କେନ୍ତା କରବ ସ୍ନେଲ? କାଁ କରମି, ତତେ ସାଙ୍ଗେ ନେଇ କରି ଯିମି। ହଁ, ହଁ। ଦେଖଛ ମାମୁଁ। ଦୁଇଟା ଚଲବ। ହେନ୍ତା ନାଇଁ ସେ ଭାଇ। ହଁ। ହେଟା ଗୋପାପୁର ତମର ଦୁତି ମକର ଥିଲେ ଯେ ହେଟା ଭଟାକେ ସାଙ୍ଗ ଦେଇଥିନି ବାରିଆଡ଼େ। କିଏ ମା, କିଏ ଅଛ? ଦେଖି ଯାଅ। ତତେ ଡରି କରି ବୁବରି ଲୁକି ଦେଇଛି। ମତେ ବାରିଆଡ଼େ ଅଛନ୍ ଦେଖ। ମତେ କାଏଁ ଯେ ଡରୁଛେ ଗୋ ମାମୁଁ? ତତେ ବେମାରଟେ ଲାଗିଥିଲା। କାଏଁ ବେମାର? ତତେ ସେ ବାଉରି ବେମାର ନେଇଥିଲା। ଓ, ସେ ହେଡ଼କି ବେଲା ସିରା ସିରା ରହିଛେ। ହେଟା ତ ହେ ଛୁଆ ବେଲେ ଯେନ୍ ବାଉରି ବେମାର ତତେ ହେଇଥିଲା। ଆଗୋ ମାମୁଁ, ସେ ମତେ ହଁ, ମୁଇଁ ବୋର୍ ଆଜେ ହେ ତୋର ବେମାର ଛେ, ହେଥିର୍ ଲାଗି ଡରି କରି ବୁବରି ନାଇଁ ଆବାର ପାଖେ। ହେନ୍ତା ନାଇଁ ସେ ଗୋ ମାମୁଁ। କୁହ। ସେ ମତେ ଯେନ୍ ବାଉରି ଲାଗୁଥିଲା, ହଁ। ଭାଇ ଖେଇ କି କେମ୍ କି ଥିଲି କିନି, ହେଥିର୍ ଲାଗି ନି ଆସେ। ଡରି କରି ବୁବରି ଲୁକି ଦେଇଛେ କୁକୁରା ଗୁଡ଼ା ଥି। ସତେ ଗୋ। ଯ, ଡାକ। ଡାକଲେ। ଏ, ଡାକି ଦେବ ଯ ଆସବେ। ଡାକଲେ ଶୁନବେ କାଁ ବୋଲଛେ। ହଁ। ଯେଟା ହୋ ମକରା। ଯେଟା ହୋ ବିଗିନର କନିଆ। ଇଥିରେ ବି ନାଇଁ ବୋଲୁଛେ। ହ୍ୟାଲୋ। ଯେନା ହୋ। Hello, hello. କାଣା ରେ, କୋଟିଆର କୁନିଆ? ଏ କୋଟିଆର କୁନିଆ। ଏ ଆସ ତ ରେ, ଆସ ତ, ଇ ଗାଁ। ଏ, ତୁମର ବାରିଆଡ଼େ ଅଛେ। ଏ ଆସ ତ ରେ, ଆସ ତ ରେ, ଆସ ତ ରେ, ଆସ ତ। ଏ ଦେ, ଆଇଲି ନ। ଆସ ତ। ଏ ମା, ଆମର ବୁଢ଼ା କେନ୍ ଗଲା ଗା? ଆ ଦେ, ଭିତରେ ବଇଛେ ତାର ବୁଢ଼ା। ଏ ମା, ମୁଇଁ ଏକଲା ହେଲି ରା, କାର ସାଙ୍ଗେ ଯିମି? ଏ, ମୋର୍ ଦିଅର୍ ଅଛେ। ଆଗୋ, ରହ ତ ମା, ହେଆଡ଼େ ମୋର୍ ବୁଢ଼ା ଆଉଛନ୍ ଯେ। ଆଗୋ, ଇଆଡ଼େ ଆସ। ଗାର୍ ତ ହେନେ ଖୁତାଲାନ। ନା ହୋ ମକର। ଓଏ। ଏ ଉଲିକି ହଉଛେ। ଏ ଭଲେ ତ ଭଲକୁ ତ, ମଇଖ ମଲମଲଉ ତ, ଦଇଖ ଦଲଦଲଉ ତ, କକର ଖୋ ମକର କରକର ତ। ଉଠ। ଏ, ତୁମର ରାମ କର ବେଲେ ଏଇଛନ୍ ଆଜି। ଏଇଛନ୍? ହଁ, ଦୁହି ଲୋକ ଆଇଛନ୍ ଦେଖବ ଯତ। ଆଇଛଲା? ପଚାରି ଦେଖ, ପଚାରି ଦେଖ ଆମକୁ। ନା ହୋ ମକର। ଆଇଛେ, ଡାକ ଦିଅ ନିଜେଲା। ମା, ଦେଖବ କେଁ? ହଏ। ଆଗୋ, ଆସ ତ ଗୋ। ଆସ ତ, ମକର ଘରେ ଦେଖମୁ ବୋଲଛନ୍। ହଏ ଗୋ, ସିଧା ସିଧା ସଲକି ଆସ। ନାଇଁ, ବସିଥିଲେ ହଁ କରବା କାଁ କହେ? ଛାଡ଼, ଛାଡ଼। ଏ ରେ, ଆଲେ। ଇଟା ସେ ପିଲା। ଛିଁବନି। ନା ଗୋ। ଛି ଦେଲେ କାଁ ବାଲା? ଛି ଦେଲେ, ମକର ମନକୁ ଛିସନ୍ କେଁ? ଏ, କାଁ ମାନ୍ୟ କରସନ୍ ଯେ? ମାନ୍ୟ କରବ, ଦୁରୁ ମାନ୍ୟ କର। ସତେ କେ? ହଁ। ହଏ ଗୋ। ଉଲଗିଟେ ହଉଛି। ହେନ୍ତା ନି। ହେନ୍ତା ଘୋଘୋ ହେଇଥିଲେ କେତେ ନି? ନି। ଆର୍ କେନ୍ତା ସିନା? ପୁରା ଛାଟେ ଛାଟ। ତାହେଲେ ହେନ୍ତା ନି ହେଲା। ନାଇଁ। ସତେ କେ? ଦେଖ ରେ ଭାଇ, କେ କେ। ଲାଗଲା। କାଁ ଲାଗଲା? ଇ ଛେତକା ହେଇକିରି ପେଟି ଲାଗିଛେ ବୋଇଲେ ମଜବୁତ କେ ଲଗଉଛେ। କେନ୍ତା ପେଟି ଲଗାତ? ତମର ପେଟ୍ ଲାଗୁ, ଆର୍ ସାମନାଟା ଲାଗୁ, ଏନ୍ତା ପଡୁଛେ। ହଇ କାଇ ଉବୁଡ଼େ କରି ପଡ଼ବାର ବୁଆ ଆମର ଆଡ଼େ ଏନ୍ତା ବସ। ହଁ, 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 ଉବୁଡ଼େ କରି ପଡ଼, ତମର ଆଡ଼େ ହେଲା କହ। ହେଲା କେ? ନି ହେବାର, ନି ହେବାର। ବନେ କରି ଲଗା। ଭଲେ ଥା, ତଲେ ଥା, ଛାନି ବସଲା କୁଆ। ବାବୁ ହଉ କି ନନୀ ହଉ, ମତେ ବଲବା ବୁଆ। ଉଠା, ଉଠା। ହଁ, ଉଠ। ନନୀଲ, ତୁମର ମଉସା ଫୋନ କାଲ। ସେମାନେ ଲାଳେ କହିଲେ କି ଗେଲହେ କହିଲେ ଗା। ତାକର କଥା ମାନିକରି ଏଇଛନି ମନେ। ଆରେ ଭାଇ ଖାଇ। ତୁଇ ଭାଇ ଖାଇ, ତୁଇ ଗଜା ଖାଇ, ତୁଇ କଟ ଖାଇ, ତୁଇ ପୁରୀ ଖାଇ, ମାଏପର ପକଡ଼ି ଖାଇ। କେନ୍ତା ହଉଛେ ଦେଖ, ମାଏପର ବିଲେଇ କେ, ମାଏପର ଗଏଁଟ କୁବି। ହେଲା? ମାଏପର ଗଏଁଟ କୁବି ବହୁତ। ମତେ ସବୁ କହିବୁ, ଭାଇ ଖାଇ ନି ବଲବୁ। କାଏଁ ଲାଗେ? ମାଗୋ, ମୋର ଗୁଟେ ବୋଲି ଭାଇ ଅଛେ ନା କା? ଭାଇ ଖାଇ। ଘଏତା ଖାଇ ବଲେ ହଁ କରମି, କାଏଁ ଥିଲେ ଜାନଛୁ? ହଁ। ହାତୁ ଗଲା ଲାଖ, ସକାଲ ବଲେ ଆର୍ ଗୁଟେ ଗୁଟେ ଘଏତା ଦେଖ। ଇନର ଘଏତା। ଭାଇ ଖାଇ, ପରର ଝି ବୋ ତତେ ମାହାଲିଆ ପଡଛା। ନାଇଁ, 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 ନାଇଁ। ମୋ ଲାଗି ପୁରା ଫ୍ରି। ୱାନ୍, ଟୁ, ଥ୍ରୀ, ମୋ ଲାଗି ସବୁ ଘଏତା ଫ୍ରି। ତତେ ଲାଜ ନି? ନା ଗୋ ଘଏତା ମାନେ, ଓ କରେ ଗାଡ। ଭାଇ ଖାଇ। ମାଏପର ବହୁତ ସଉତନ, ଦରନ ଜଟନ, ଭାଇ ବନେ ତନ ଟଣେଇ ବେତେ। ହଁ। ମାଏପର ନୂଆ ତେଲ ନ କାକର ପାନି ଚାହନି ହେ ସୁଖେତେ। କାଣା? ଇ ପରର ଘଏତା କେ ଘଏତା ଅସୁଲା ନି ଲାଗେ। କିଏ କହୁରେ ଏଇଟା ପରଟା ବୋଲି? ସବୁ ମୋରଟା ଏଇଟା। ଏଇଟା ସବୁ ମୋରଟା। ଏ ମକରା। ହେଲା? ଆରେ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଆମେ ନି। ତତେ କିଏ କହୁଛି ଯେ? କେନ୍ତା ନେବୁ ନାଇଁ ଦେଖ। ଇ ତାକେ ପରେ ଦେଖ, ଇ ଖୁଞ୍ଜି ହଉଛେ। ତତେ ତ ସେ ପିଲା ନାଇଁ ମନ କରବାରେ। କାଁ ବଏଲା? ତତେ ସେ ପିଲା ମନ ନି କରବା। ଆରେ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ହଏ। ଚାଲ ଯିମା ଶ୍ୟାମ ବନ୍ଧୁର ପାସରେ ନାରୀ ସ। ଆହା। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଆରେ ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଚାଲ ଯିମା ଶ୍ୟାମ ବନ୍ଧୁର ପାସରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ମକର, ବାବା। ଏ ବହୁତ ଯେ ଆଶା କରି କହିଛନ୍ତି ସେ ମାଧଇ ଲୋ, କହିଛନ୍ତି ସେ ମାଧଇ। ବାଟ ଚାହୁଁଥିବେ ହୃଷିକେଶ। ଆର୍ ବାଟ ଚାହୁଁଥିବେ ହୃଷିକେଶରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ତ୍ରେତୟା ଯୁଗର ଗିରା, ମନେ ରଖ ନାରୀ ରାଜ ଲୋ, ମନେ ରଖ ନାରୀ ରାଜ। ରଖିଥା, ତୁଇ ରଖିଥା। ତ୍ରେତୟା ଯୁଗରେ ସତ୍ୟ କରିଥିଲ ବୋଲିକରି ସେ ପିଲା ମତେ ତୁମର ନିକେ ପଠେଇଛନ୍। ଶୁନ ତ, ଶୁନ ତ। ସେ ପିଲା ତ ମତେ ବି ମନ କେ ନି କଲା, ମୋର ବୋହୂ କେ ମନ କରିଛି। ହଁ। ତତେ କେନ୍ତା ନି କଲା ରେ, ମାଏପର ବିଲେଇ? ଏ ମା, ମୁଇଁ ତ କହିଲି ଯେ ମୋର ତ ଏକ୍ସପାୟରି ଡେଟ୍ ଗଲା ନ ବୋଇଲେ, ବୁଢ଼ା ବୁଢ଼ୀ ନ ବୋଇଲେ। ଏ ତ୍ରେତୟା ଯୁଗର ଗିରା, ମନେ ରଖ ନାରୀ ରାଜ ଲୋ, ମନେ ରଖ ନାରୀ ରାଜ। ଋଷି ମେଲେ କରିଛ ସଂକଳ୍ପ। କରିଥା। ସେ ଋଷି ମେଲେ କରିଛ ସଂକଳ୍ପରେ ନାରୀ ସ। ମକର ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ମକର, ଜୁହାର କରି କହୁଛେଁ ମକର, ଥରେ ବାଗୁର। ସଜନୀ ଲୋ, ଏ ଯାହା ହେଲା ହେଲାନ, ଗୁଡ଼କେ ଉଷୁନା ପାଇଲାନ। ଦେଖ, ସକାଲେ ପାଇଲାନ ଭାଇ, ତୁମେ ଯାଅ, ବାବୁ କହିଦେବ, ବାବୁ ନି ଆସବେ ଲୋ। ତୁମେ ନି ଯାଅ। ଆମେ ନାଇଁ ବେଲେ ନାଇଁ, ଆରେ ହଁ ବେଲେ ହଁ। ସତେ ଲୋ? ଥିଲେ ମନେ ହେଇତା। ତାହେଲେ ଗୁଟେ କଥା କହେବ ବାବୁ କେ ଲୋ। ଯଦି ମୁଇଁ ବାବୁ ନିକେ ଯିମି, କାଁ ବୋଲିକିରି କହେମି? ତୁମେ କାଁ ବୋଲବ ଜାନିଛ? ହଁ। ଏ ନନୀ ଲୋ, ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ମାଖିଥିଲେ ହନୁ ଦିଶେ କେଡ଼େ ତନୁ। ମାଖି ଦେହ ଅଶୁଭା ଦିଶଇ। ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ସଜନୀ ଲୋ, ବ୍ରହ୍ମା ବିଷ୍ଣୁ ଶିବ ଏହି ତିନି ଦେବ ସେ ଫୁଲ ଛୁଇଁଲେ ନାହିଁ। ଫୁଲ ଫୁଟିଛି ରେ ମାଖିବାକୁ କେହି ନାହିଁ। ତୁମେ ଖାଲି ଏତେ ସେ ପିଲା କହିଦେବ। ଦେଖ, ସମୟ ବିତି ସେ ପିଲା ଆମର ଘର। ତୁମେ ଯାଅ, ଯାଅ। ଠିକ ଅଛେ ମକର। ପରା ସେ ଫୁଲଟା ପିଲା ଧରିକି ଆସବେ, ବିଶ୍ୱାସ କରମି। ଆଗୋ ଦୂତିକା ବୋଇଲେ ଯାଉଛି ମୁଇଁ, ମୋର ବୋଲ ସନିଏ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ାର। ଆଜ୍ ନି ଦଉଁ କାଁ ବୋଲଛେଁ? ହେଁ? ନାଇଁ ଗୋ, ମୋର୍ ଦରକାର ନି ନ। ଆସ, କହେମି କଥା। କାଣା? ଏ, ମକରା। ଏଡ଼େ। ମା, ମୋର୍ ମୁନକର ଦ୍ୱାରା ମୁଇଁ କେତେ କେତେ ରଖିଛେଁ। ର, ଏଇଟା କାଣା ଲଗେଇ ଦେଖମା ଟିକେ। କାଣା? କେନ୍ଟା କାଣା? କାଣା ଖୁଲମୁ? କିଛି ନି ଖୁଲୁ ରେ। ସଜନୀ, ଏ ଆସ ଲୋ, ତମେ ସିନା ନି ଜାନଲ ଯେ ଛୋଚା ମୁନାକେ ହଲେଇ, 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 ହଲେଇ ଆଏଲ। ତମର ଘରେ ଛୁଆ ପୁତା ଦୁଇଟା ଅଛନ୍। ହେ ପୂଜାରୀ ଲୋକ କାଣା ମାଗିନ୍ ଦିଅ। ଆଗୋ ପୂଜାରୀ, ସେ ଝୁମକା ଲଡୁ ଦେ ତ ଗୋ। ଏ କପଟ କରି ମତେ ଏ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଏ ଦୂତୀ ନେବୁ ଭୁଲାଇ ରେ, ନେବୁ ଭୁଲାଇ। ଆର୍ କପଟ କରି ମତେ। ମୋର୍ ଛୁଆ ମୁଖ ନିଶ୍ୱାସ ପଡ଼ବା ଭାଇ, କେ ମନକୁ। ନିଶ୍ୱାସ ପଡ଼ବା। ଇହାଦେ ଅନ୍ କଥା କହିଦେ, ଅନ୍ କଥା କହିଦେ। ଆଗ କପଟରେ ଦିନେ ସେ ଦଶାନନ ଯୋଗୀ ଭେଷ ହୋଇଲା ପୁଣ ବାଲ ଦୂତୀକେ ଶୁଣ। ଆର୍ ସୀତା ଟାନି ନେଲା ସେ ରଥ ପରକେ। ଆର୍ ସୀତା ଟାନି ନେଲା ରଥ ପରକେ ଲୋ, ହେ କପଟ କରି ମତେ। ଏ, ତମେ ଯେନ୍ତା ପଡ଼ିଛ ମରି ମୁରା ଯିବା କାଁ ବୋଲୁଛେ ଲୋ? ଏ, ମିତା ମାର୍ସାତ ଲୋକେ ଯେନ୍ ପିଟା ପିଟି ନାଇଁ କରୁଛୁ କାଁ? ହେ, ତୋର୍ ହାତ ଗୋଡ଼ ସିଓର କିରା ବାଜେ। ହେଇ। ନନୀ, ଆଗ କପଟରେ ଦିନେ ପୁତନା ନାରୀ ସ୍ତନେ ବିଷ ଥିଲାଟି ଭରିଲ, ଦୂତୀ ଚତୁରୀ ତୁଇ ଯା ଯା ନ ଫେରି। ଦୁଃଖ ଦେଖ ରେ। ପେଟେ ହେ, ପେଟେ। ଏ ବା, ଦୂତୀଟାର ହୋସ୍ ନାଇଁ ନ, ଗାଏ। ଆର୍ କପଟିଆ ହରି ମୋର୍ କପଟେ ମାରିଲେ। ଏ କପଟିଆ ହରି ଗା କପଟେ ମାରିଲେ। ଆର୍ କିଏ ନାଇଁ ଚିହ୍ନି ସୁରୂପୀ ଲାକେ ଲୋ। ଆର୍ କପଟ କରି ମତେ। ନନୀ, ଏ ମରି ମୁରା ଯିବା ନ, ଚାଲ, ହେତେ ଥେଇ ଦିଅ, ଆସ, ପଲେଇ ଆସ।